ହ୍ୟାଲୋ, ହାଏ, ନମସ୍କାର। Welcome back to my channel Sai Entertainment। ତ କେନ୍ତା ଅଛନ୍ ସଭେ? ଆଶା କରୁଛେଁ ଭଲ୍ ନେ ଥିବେ। ତ ଏଇଟା ଆମେ ଆଜି ଟିକେ ବୁଲି ବାହାରିଛୁଁ। ଆଉ କେନ୍କେ ଯାଉଛୁ, କାଣା କରୁଛୁ, ଆମର୍ ଭିଡ଼ିଓ ନେ କଣ୍ଟିନ୍ୟୁ ରହୁନ୍ ତ ଜାନି ପାରବେ। ଆଉ ସାଇ ଆଉ ତାର୍ କାକା ସେମାନେ ଆଘେ ବସିଛନ୍। ତ ଏଇଟା ଟିକେ ପହଞ୍ଚି ଗଲୁ। ଟିକେ ଟିଫିନ୍ ଭି ନେଇ କରିଥିଲୁ ସକାଲୁ ବୋଲେ ଟିଫିନ୍ ଟିକେ କରିଦେମା, ଆମର୍ ପାସେ କୁଲାବେରା ଅଛେ ହେନେ, ଆଉ ତାର୍ ପରେ ଯିମା। ତ ଏଇଟା ବସିଛୁଁ। ଆଉ ଭଲ୍ ଲାଗୁଛେ? ହାଏ। ତ ଏଇଟା ଟିଫିନ୍ ସରିଗଲା, ଆଉ ତାପରେ ଆମେ ଏଇଟା ଫେନ୍ ବାହାରଲୁ। ଆଉ କେନ୍କେ ଯାଉଛୁ, କାଣା କରୁଛୁ, ତ ନିଶ୍ଚୟ କଣ୍ଟିନ୍ୟୁ ହଉତ୍ ଭିଡ଼ିଓ ନେ ତ ଜାନି ପାରବେ। ଆଉ ଏଇଟା ଝାରସୁଗୁଡ଼ା ତକର୍ ପହଞ୍ଚି ଗଲୁନ। ଝାରସୁଗୁଡ଼ା ଦେଇକିନା ଯାଉଛୁ ମାନେ ଆପଣମାନେ ବି ଗେସ୍ କରୁଥାଉନ୍ ତ କେନ୍କେ ଆମେ ଯାଉଛୁ ଏଇଟା। ତ ସାଇକେ ଦେଖୁନ୍, ଆଘେ ବସିଥିଲା, ଏଇଟା ଆମର୍ ପାଖ୍କେ ପଲେଇ ଆସ୍ଲାନ। ଆଉ ବାବୁ କେତେ ଖୁସି ଅଛେ, ଦେଖି ପାରୁଥିବେ ତାର୍ ହସନୁ। ତ ଇଟା ଫାଇନାଲି ଆସିକିନା ଏଖେନ୍ ମନ୍ଦିର୍ ନେ ପହଞ୍ଚି ଗଲୁନ। ଆଉ କଣ୍ଟିନ୍ୟୁ ରହୁନ୍ ତ ଭିଡ଼ିଓ ନେ, କେନ୍ ମନ୍ଦିର୍ ଆସିଛୁ ତ ଜାନି ପାରବେ। ଗାଡ଼ି ପାର୍କିଂ କରିକିନା ଇଟା ସଭେ ଯାଉଛୁ। ତ ଦେଖିପାରୁଥିବେ କେତ୍କି ଭିଡ଼୍ ହେଇଛନ୍ ଭି। ଆଉ ମନ୍ଦିର୍ କେ ଚାଲୁନ୍ ଯିମା। ଏଖେନ୍ ଇଟା ମନ୍ଦିର୍ ନେ ପହଞ୍ଚି ଗଲୁନ। ଆଉ ଦେଖି ପାରୁଥିବେ କେତ୍କି ଭିଡ଼ ହେଇଛନ୍। ଆଉ ମନ୍ଦିରଟା ତ ବହୁତ ହି ସୁନ୍ଦର ହେଇଥିବା ଲେଖେ ଲାଗୁଛେ। ଥରେ ଆମେ ଆସିଥିଲୁ, ତ ଏଖେନ୍ ବହୁତ ଅଲଗା ବି ହେଇଯାଇଛେନ ଆହୁରି। ତ ଆଗକେ ଯାଉନ୍, ଚାଲୁନ୍ ଦେଖମା କେନ୍ ମନ୍ଦିର୍ ଆସିଛୁଁ ଯେ ଆପଣମାନେ ଗେସ୍ କରୁଥାଉନ୍। ତ ମୋବାଇଲ୍ କ୍ୟାମେରା ଫ୍ୟାମେରା ଏଲାଉ ଅଛେ କି ନି, ଆଗକେ ଦେଖୁନ୍, ଯେତ୍କି ଧରିଆ ଥିବା ହେତ୍କି ଧରିଆ ଦେଖେଇ ଦଉଛେ। ଲେଡ଼ିଜ୍ ಅಂತಾರ। ତ ଏଇଟା ଆମେ ଫାଇନାଲି ପହଞ୍ଚିଛୁ ମନ୍ଦିର ଆଉ ଦର୍ଶନ ବି ସାରିଦେଲୁନ। ଆଉ ବାବୁକେ ଦେଖୁନ୍ ଝୁମରୁ। କେନ୍ ମନ୍ଦିର ଆସିଛୁ କହିଦେ ଟିକେ। କେନ୍ ମନ୍ଦିର ଆସିଛୁ କହିଦେ। ଚନ୍ଦ୍ରହାସିନୀ, ଚନ୍ଦ୍ରହାସିନୀ ମା ଦର୍ଶନ ସରିଗଲାନ। ଏଖେନ୍ ତାଙ୍କର ଯେନ୍ ଗୋଟେ ଅଛେ, ସେ ଆର ଗୋଟେ ମନ୍ଦିର ହେନକେ ଯିମୁ। ତ ଦର୍ଶନ ସରିଗଲା ଆଉ ମନ୍ଦିରଟା ତ ବହୁତ ହି ସୁନ୍ଦର ଲାଗୁଛେ। ଆଉ ଏଇଟା କାଣା ଭୂତ ବଙ୍ଗଳା, ଇନେ ସଭେ ଟିକେଟ୍ କାଟିକିନା ଦେଖୁଛନ୍। ତ ଆମେ ଫେଣି ଚାଲୁନ୍ ଟିକେ ଦେଖିଦେମା ଭୂତ ବଙ୍ଗଳା ଭିତରେ କାଣା କାଣା ସବୁ ଭୂତ ମାନେ ଅଛନ୍ କି କେନ୍ତା। ଆଗରୁ ଥରେ ଆମେ ଆସିଥିଲୁ ବେଲେ ଇରା ଭୂତ ବଙ୍ଗଳା କିଛି ନି ଥିଲା, ଖାଲି ମନ୍ଦିର ହିଁ ଥିଲା। ଆଉ ଚାଲୁନ୍ ଦେଖମା ଭୂତ ବଙ୍ଗଳା କେନ୍ତା ଭୂତ ମାନେ ଅଛନ୍। ତ ଏଖେନ୍ ଇଟା ଭୂତ ବଙ୍ଗଳା ନୁ ବାହାରି ଗଲୁନ, ଆଉ ବହୁତ ପ୍ରକାର ଭୂତ ଅଛନ୍। ଆଉ ଇଟା ଭୋଜନାଳୟ ଆଡ଼େ ଆସ୍ଲୁ, ଟିକେ କାଣା ଭୋଗ ଭୁଗି ମିଲୁଛେ, କାଣା ଖାଇଦେମା ଟିକେ ଟିକେ। ତ ଅରୁଆ ଭାତଟା ତ ଯାଏନି ଦେହେ, ହେଲେ ଫେନ୍ ଟିକେ ଭୋଗ ଖାଇଦେମା। ଆଉ ଇଟା ଭୋଗ ଭୁଗି ଖାଇଦେସୁଁ ଟିକେ। ଆରେ ୟାରେ। ରୋଡଟା କେନ୍ ଯିବ? ସବୁ ତ ଦିଶୁଛୁ ଆମେ। ବାବୁ, କେନ୍ତା ଲାଗଲା? ମିରର ବାଲା ଶୀଶା ଘର ନା? ଚଲୋ ଯାਓ। ଆଉ କାଣା ଅଛି କା ପଚରବା? ତ ଇଟା ଇ ମନ୍ଦିର୍ ନ ସରିଗଲା ଦର୍ଶନ ବେଲେ ଇଟା ନଦୀ ଆର ପଟେ ତାଙ୍କର୍ ଭଉଣୀ ମନ୍ଦିର୍ ଅଛେ ବେଲେ ତ ହେନକେ ଯାଉଛୁ। ଆଉ ଚାଲୁନ୍, ଇଟା ମନ୍ଦିର୍ ଠାନେ ପହଞ୍ଚି ଗଲୁନ। ତାଙ୍କର୍ ଭଉଣୀ ମନ୍ଦିର୍ ଟା ତ ବହୁତ ହି ସୁନ୍ଦର ଲାଗୁଛେ। ଚାଲ ଆଗକେ ଦେଖମା। ତ ଇଟା ଆମର୍ ଦର୍ଶନ ଇନେ ବି ସରିଗଲାନ। ଆଉ ଦେଖୁନ୍ କେତେ ସୁନ୍ଦର ହେଇଛନ୍ ମା। ତ ଇନୁ ଦେଖୁନ୍ ମନ୍ଦିରର ଲୁକ୍‌ଟା କେନ୍ତା ଲାଗୁଛେ, ବହୁତ ହି ସୁନ୍ଦର, ମତେ ତ ବହୁତ ହି ସୁନ୍ଦର ଲାଗଲା। ଆଉ ଏଟା ଫେରୁଛୁ। ଅଛି। ହଁ ଭାଇ। ଲୁରି ରେ, ଲୁରି ଏ। ତ ଇଟା ହେଉଛନ୍ ଆମର୍ ସତ୍ୟନାରାୟଣ ବାବା, ଯେ କି ଖରା, ବର୍ଷା, ଶୀତ ସବୁଦିନ ଏନ୍ତା ହିଁ ବସିଥିସନ୍। ତ ଇଟା ବହୁତ ବରଷ ହେଇଗଲାନ। ତାଙ୍କର୍ ମନ୍ଦିରଟା ବି ବହୁତ ହି ସୁନ୍ଦର କାରୁକାର୍ଯ୍ୟ ମାନେ ବଢ଼ିଆ ଦେଖାଯାଉଛେ। ଆମେ ପହେଲା ସେ ବର୍ଷ ଆସିଥିଲୁ ବେଲେ ଇରା କିଛି ନି ହେଇଥିଲା, ଖାଲି ବାବା ବସିଥିଲେ ହେନ। ତ ସବୁ ମନ୍ଦିର୍ ଦର୍ଶନ ସରିଗଲା, ଏଖେନ୍ ଚାଲୁନ୍ ଟିକେ କାଣା ଖାଏମା। ତ ହେତେବେଲେ ଖାଇଥିଲୁ, ଟିକେ ଟିକେ ଖାଇଥିଲୁ ବେଲେ ଭୁକ୍ ଲାଗଲାନ। ଗରମ ଥି ତ ହାଲତ ଖରାପ ହେଇଗଲାନ, ଦେଖି ପାରୁଥିବେ। ଶୁଣ, ଶୁଣ। ହ୍ୟାଲୋ। ତ ଇଟା ଦେଖିପାରୁଥିବେ, ଆମର୍ ଖାନା ଆସିଗଲାନ, ତନ୍ଦୁରୀ ରୁଟି ଆଉ ମଟର ପନିର ମସାଲା। ଆଉ ସେମାନେ ଖାଉଛନ୍, ସାଇର ବାପା ମାଛ ଆଉ ଭାତ ଖାଉଛନ୍ ଆଉ ଡାଲମା। ରୁଟିର ପାମ୍ପଡ଼। ତ ଇଟା ଚାଲନୁ ଝାରସୁଗୁଡ଼ା ଅଭିମୁଖେ। ଆଉ ଝାରସୁଗୁଡ଼ାନେ ଗଲେ ଟିକେ ସେ ଜୁଡ଼ିଓ ମାନେ ଢୁକମୁ। କାଣା ଘିନବୁ ବାବୁ ତୁଇ? କିଛି ନାଇଁ। କିଛି ନାଇଁ ଘିନବା, କାଁ ଯାଇଛୁ? ତ ଆମର୍ ଘିନା କିନା ସରିଗଲାନ, ଆଉ ଏଇଟା ଟିକେ ବୁଲୁଛୁଁ, ଆଉ ଚାଲୁନ୍ ଯିମା ଏଖେନ୍। ତ ଇଟା ଫାଇନାଲି ଆସିକିନା ଘରେ ପହଞ୍ଚି ଗଲୁନ। ଆଉ ଆମର୍ ଭିଡ଼ିଓ କେନ୍ତା ଲାଗଲା ନିଶ୍ଚୟ କମେଣ୍ଟନେ ଜନାବେ। ଆଉ ମୋର୍ ଚ୍ୟାନେଲ୍କେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ।